ମିଲି, ସ୍ୱାଗତ କରୁଛେଁ ଆପଣମାନଙ୍କୁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ମିଲିସ୍ କିଚେନ୍‌ରେ। ତ କାଣା ଆପଣମାନେ ବି ମେଥି ଶାଗ୍‌ର ପରାଠା ଖାଇ ଖାଇ, ମେଥି ପରାଠା ଖାଇ ଖାଇ ବୋରିଂ ହେଇଗଲେନ? ତ ଚାଲ, ମେଥି ଶାଗ୍‌ର ଗୁଟେ ମୁଇଁ ରେସିପି ନେଇକରି ଆଇଛେଁ, ବନାମା। ବହୁତ ସହଜ ଏ, ସିମ୍ପଲ୍ ଏ, ଆଉ କେନ୍ତା ଲାଗୁଛେ ଆପଣମାନେ ବତାବେ। ତ ଚାଲ, ମେଥି ଶାଗ୍‌ର ଗୁଟେ ରେସିପିଟେ ବନାମା। ତ ଚାଲ, ଆମେ ଶାଗ୍‌କେ ବାଛି ପକାମା। ଶାଗ୍‌ର ଯେନ୍ ଟିପି ଟିପି ପତର୍ ନାଇଁ ଥିସି କେଁ, ସେଟାକେ ହିଁ ବାଛମା ଆମେ। ଯେନ୍‌ଟା ଭଲ୍‌ଟା ଅଛେ, ଦେଖିକରି ବାଛି ପକ। ତ ଇଟା ମୁଇଁ ବାଛି ସାରଲି, ଆଉ ଇଟାକେ ଚାଲ ଭଲସେ ଧୁଇଦେମା। ଧୁଇ ସାରିକରି ଇଥି, ଇ ଜାଗାରେ ରଖିଦେମା, ଯେନ୍‌ଟାକି ସବୁ ପାଏନ୍‌ଟା ଝରିଯିବା। ପାଏନ୍ ଝରି ସାରଲା ପରେ କାଟ୍‌ମା ଆମେ ଏଟାକେ। ମୁଇଁ ଦୁଇ ବିଡ଼ା ନେଇଥିଲି ଶାଗ୍, ବାକି ଗୁଟେ ବିଡ଼ାଟା ଆମକୁ ହେଇଗଲା। ମୁଇଁ ଇଟା ଦୁଇ ଲୋକର୍ ଲାଗି ବନଉଛେଁ। ଆପଣମାନେ ଯଦି ଜହ ଲୋକ୍ ଅଛନ୍ ବେଲେ ଦୁଇ ବିଡ଼ା ତିନ୍ ବିଡ଼ା ଦେଖିକରି ବନାବେ। ଆମେ ତ ଦୁଇ ଲୋକ୍ ଅଛୁଁ, ତ ଇଟା ଆମକୁ ଆରାମସେ ହେଇଯାଏସି। ଜନା ଚତରଉଛେଁ, ଏଟା ମୋର୍ ହଜବେଣ୍ଡ ଶୁନୁଛନ୍ ଆଉ ହସୁଛନ୍ ଆଉ କହୁଛନ୍ କି ଉଚୁଲଉଛେଁ କହେବ ବୋ ବୋଲିକରି। ତ ମୁଇଁ ସୁନ୍ଦରଗଡ଼ର ଝିଆ ବେଲେ ନି ମୋର୍ କଥା ଆପଣମାନଙ୍କୁ ଟିକେ ଟିକେ ଅଡ଼୍ ଲାଗିପାରେ, ଏଟାକେ ନୋଟିସ୍ ନା କରବେ। ତ ଚାଲ, ପାନି ଗରମ କର୍ମା ମଟର୍ ଚନା ସିଝାବାର୍ ଲାଗି। ମଟର୍ ଚନାକେ ବେଶୀ ନାଇଁ, 2 ମିନିଟ୍ ଖାଲି ସିଝାବେ। ଆଉ ଯେତେବେଲେ ମଟର୍ ସିଝୁଛେ, ହେତ୍କି ବେଲେ ଆମେ ତାର୍ ଗ୍ରେଭିଟେ ବନାମା। ଇଟା ଗୁଟେ ମିଡ଼ିୟମ୍ ସାଇଜ୍‌ର ପିଆଜ୍ ନେଇଛେଁ, ଗୁଟେ ମିଡ଼ିୟମ୍ ସାଇଜ୍‌ର ଟମାଟର୍। ତ ଚାଲ, ଦୁଇଟାକେ କାଟି ନେମା। ଆଉ ଇଟା ପିଆଜ୍ ଟମାଟର୍ କାଟିଦେଲା ପରେ ଦେଖ, ମୁଇଁ ଲେସୁନ୍ ନେଇଛେଁ ଛଅ କଲି, ଅଦା ଖଣେ, କାଜୁ 8-10ଟା, ଆଉ ଖଡ଼େ ମସଲାରେ ଇଟା ଛୋଟ୍ ଇଲାଇଚି, ବଡ଼ ଇଲାଇଚି, ଲଙ୍ଗ୍ ଆଉ ଡାଲଚିନି ଖଣେ ନେଇଛେଁ। ତେଲ୍ ଗରମ ହେଇଗଲା ପରେ ପହିଲା ଖଡ଼େ ମସଲା ମାନକୁ ଦେଇଦେମା, ତାର୍ ପରେ ଅଦା ଲେସୁନ୍‌କେ ଦେମା। ଅଦା ଲେସୁନ୍‌ଟା ଟିକେ ଭାଜି ହେଇଗଲା ପରେ ଆମେ ପିଆଜ୍‌କେ ଦେଇକରି ଭଲସେ ଭାଜିଦେମା। ପିଆଜଟା ଯେନ୍ତା ଭାଜି ହେଇଯିବା, କାଜୁକେ ଦେଇଦେମା। କାଜୁଟା ଟିକେ ଭାଜି ହେଇଗଲା, ପିଆଜଟା ଟିକେ ଭାଜି ହେଇଗଲା ପରେ ଟମାଟରକେ ଆମେ ଭାଜିଦେମା। ଆଉ ଟମାଟରରେ ମୁଇଁ ଇଟା ଧନିଆ ପତର ଢେଣ୍ଠିକେ ଦେଇଛେଁ, ଧନିଆ ପତର ନା ଦେଇ ତାର୍ ଢେଣ୍ଠିକେ ଦେଇଛେଁ। ଆଉ ଏଇଟା ଭଲସେ ସିଝବାର୍ ତକ୍ ଭାଜିଦେମା। ଯଦି ଆପଣମାନେ ମିର୍ଚା ଖାଏସନ୍ ବେଲେ ଏଥି ମିର୍ଚା ଏଡ୍ କରବେ। ଏଇଟା ମୋର୍ ଛୁଆମାନେ ବି ଖାଏସନ୍, ତ ଏଇଟା ମୁଇଁ ମିର୍ଚା ନା ଦେବାର୍, ଝାଲ୍ କରଲେ ସେମାନେ ଖାଇ ନା ପାରନ୍। ତ ଆପଣମାନେ ଖାଏସନ୍ ବେଲେ ମିର୍ଚା ଦେବେ ଏଇଟା ଏଥି। ଏଇଟା ଦେଖ, ଭଲସେ ଭାଜି ହେଇଗଲା। ଭାଜି ହେଇଗଲା ପରେ ଗୁଟେ ପ୍ଲେଟ୍‌ରେ ଆମେ ଟିକେ ଅଲଗେଇ ଦେମା ଥଣ୍ଡା ହେବାର୍ ଲାଗି। ଇଟା ଥଣ୍ଡା ହଉଛେ ବେଲେ ଚାଲ ଆମେ ମେଥି ଶାଗ୍‌କେ କାଟି ପକାମା କୁଟକୁଟି କରି। ଆପଣମାନେ ଯେତ୍କି କୁଟକୁଟି କରି ପାରବେ କାଟବେ। ଇଟା ମୁଇଁ ଚପର୍‌ରେ କାଟବି ଇଟାକେ। ଚପର୍‌ରେ କାଟଲେ ନା ପୁରା କୁଟକୁଟି ହେଇଯାଏସି, ବେଶୀ ମେହନତ କରବାର୍‌କେ ନା ପଡ଼େ। ଦେଖ, ଏନ୍ତାଟା ଅଛେ ବେଲେ ଆପଣମାନେ ଇଟା ୟୁଜ୍ କରି ପାରବେ, ନି ତ ପନଖିରେ କି ଚକୁରେ ପୁରା କୁଟକୁଟି କାଟିଦେବେ। ଦେଖ, ଇଟା ପୁରା ଫାଇନ୍ ହେଇଯାଇଛେ, ପୁରା ଛୋଟ୍ ଛୋଟ୍ କୁଟକୁଟି ହେଇଯାଇଛେ ପୁରା। ତ ଏନ୍ତା ଇ ଶାଗ୍‌କେ କାଟବେ। ତ ଆମେ ଆର ଆଡ଼େ ଆମର୍ କଢ଼େଇ ବସାମା, ଆଉ ବେଶୀ ନାଇଁ, 2 ଚାମଚ ତେଲ୍ ଦେମା। ଏଥି ବେଶୀ ତେଲ୍ ନା ଲାଗେ, କାଏଁଯେ କି ଆମେ ମସଲା ଯେନ୍ ଭାଜଲା, ଯେନ୍ ଗ୍ରେଭି ଲାଗି, ସେଥି ବି ଆମେ ଦେଇଥିଲା ତେଲ୍। ତ ଏଟା ତେଲ୍ ଗରମ ହେଇଗଲା ପରେ ଜିରା ଫୁଟିଆନ୍ ଦେମା, ଆଉ ଶାଗ୍‌କେ ଭଲସେ ଭାଜମା, ପୁରା ତାର୍ ପାଏନ୍ ମରବାର୍ ତକ୍। ଦେଖ, ପୁରା ଭାଜି ହେଇଗଲା, ପୁରା ତାର୍ ପାଏନ୍ ମରବାର୍ ତକ୍ ଭାଜବେ, ନି ତ ପିତା ଲାଗିପାରେ। ତ ଯେନ୍ତା ଶାଗ୍‌ଟା ଭାଜି ହେଇଯିବା, ଆମେ ସେ ଗ୍ରେଭିକେ ଦେଇଦେମା ଆଉ ଭଲସେ ମିକ୍ସ କରିଦେମା। ଆଉ ଗ୍ରେଭିଟା ଟିକେ ଭାଜି ହେଲା ପରେ ମଟର ଚନା ଯେନ୍ ସିଝେଇଥିଲା, ସେଟାକେ ଦେଇଦେମା, ଏଥି ଭାଜିଦେମା। ତାରପରେ ଆମେ ଏଥି ମସଲାରେ ଦେମା ହଲ୍‌ଦି, ଛୋଟ୍ ଚାମଚ ହଲ୍‌ଦି ପାଉଡର, ଛୋଟ୍ ଚାମଚ ଜିରା ପାଉଡର, ଛୋଟ୍ ଚାମଚ ଧନିଆ ପାଉଡର ଆଉ ଛୋଟ୍ ଚାମଚ ଗରମ ମସଲା। ଏଥି ବେଶୀ ମସଲା ନା ଲାଗେ, ଯେତ୍କି କମ୍ ମସଲା ଦେଲେ ଭଲ୍ ଲାଗ୍ସି। ଦେଖ, ମୁଇଁ ଇନ ନୁନ୍ ଦେବାର୍‌କେ ଭୁଲି ଯାଇଥିଲି, ତ ମୋର୍ ସାଙ୍ଗେ ପ୍ରାୟ ହେନ୍ତା ହେସି କି ମୁଇଁ ନୁନ୍ ଦେବାର୍‌କେ ଭୁଲି ଯାଏସି। ତ ଆପଣମାନେ ଟିକେ ଧ୍ୟାନ ଦେବେ ଆଉ ବନାବେ। ଆଉ ଇଥି ମୁଇଁ ଟିକେ ଭଲ୍ କଲର୍ ଆସ୍ବା ବୋଲି, ଆଉ ଟିକେ ଗ୍ରେଭି ହେବା ବୋଲି ମୁଇଁ ଇଥି ଗୁରସ୍ ଦେଇଛେଁ। ଆପଣମାନଙ୍କର୍ ଯଦି ମଲାଇ ଅଛେ ବୋଲେ ଗ୍ରାଇଣ୍ଡିଙ୍ଗ କରିକରି ଦେଇପାରବେ, ଗୁରସ୍ର ଯେନ୍ ମଲାଇ ବାହାରସି, ଫ୍ରେଶ୍ କ୍ରିମ୍ ଅଛେ ବୋଲେ। ଦେଖ, ଇଟା ହେଇଗଲା, ପୁରା ହେଇଗଲାନ। ବେଶୀ ଇଟାକେ ବହଲ୍ ନା କରବେ, ନି ତ ଥଣ୍ଡା ହେବାର୍ ତକ୍ ପୁରା ବହଲ୍ ହେଇଯାସି। ଦେଖ, ପୁରା ଇଟା ରେଡି ହେଇଗଲା। ତ କେନ୍ତା ଦିଶୁଛେ ମୋର୍ ମଟର୍ ମଲାଇର ସବଜି ଯେ କମେଣ୍ଟରେ ବତାବେ। ଆଉ ଯଦି ମୋର୍ ରେସିପି ଆପଣମାନଙ୍କୁ ଭଲ୍ ଲାଗୁଛେ ବୋଲେ ପ୍ଲିଜ୍ ଲାଇକ୍ କରବେ, କମେଣ୍ଟ କରବେ, ଆଉ ଯେନ୍ ମାନେ ନୂଆ ଦେଖୁଛନ୍ ସବସ୍କ୍ରାଇବ୍ କରବେ। ଦେଖ, ଇଟା ପୁରା ରେଡି ହେଇଗଲା। ତ ଆପଣମାନେ ଏଟାକେ ଭାତ୍, ରୁଟି ୟା ଫିର୍ ପୁରୀରେ ଯେନ୍ଥି ବି ଖାଇପାରବେ। ଥରେ ଟ୍ରାଏ କର, ଆଉ କେନ୍ତା ଲାଗଲା ଯେ ବତାବ। ତ ଦେଖ, ଏଟା ରେଡି ହେଇଗଲା ଆମର୍ ମେଥି ମଟରର ସବଜି, ଆଜିର ଡିନର। ତ କେନ୍ତା ଲାଗଲା ରେସିପି ଯେ ବତାବେ, ଆଉ ଯଦି କିଛି ଭୁଲ ଚୁକ୍ ହେଇଥିଲେ ମତେ ମାଫ କରିବେ। Thank you.